ଆମକେ ଏଥିଲାଗି ଛୁଆକେ ଭର୍ତ୍ତି କରୁଛୁଁ। ଆମେ କେନ୍ ଖାଦ୍ୟ ଦଉଛୁ ଯେ ଓଜନ ବଢ଼ବା, କେନ୍ ଖାଦ୍ୟ ଦଉଛୁ ଜାଣି ନାଇଁ ପାରବା, ଯେନ୍ଟା କି ଆମର ଛୁଆଟା ପ୍ରୋବ୍ଲେମ ରହିଯାଉଛି। ତାଙ୍କୁ କାଣା କଲେ ଆମକୁ ତାର ମାନେ ଜାଣି ପାରମା। NRC ରେ କାଣା ସୁବିଧା କରିଛନ୍ ସେମାନେ? NRC ରେ ସୁବିଧା ଏଟା କରିଛନ୍ ଯେ ସେମାନେ ଛୁଆକୁ ଆଜି ଗୁଟେ ପ୍ରୋଟିନ ଖାଦ୍ୟ ଦେଲେ, ଅଲଗା ଖାଦ୍ୟ ଦେବେ, ଦେଖବେ, 2-4 ଦିନ ଦେଲା ପରେ ଓଜନ କରବେ। ମାନେ ଓଜନ କଲେ କାଣା ହଉଛି, ସେମାନେ ଜାଣି ପାରବେ ଯେ କେନ୍ ଖାଦ୍ୟ ଛୁଆକେ ଠିକ୍ ସୁଟ୍ କରୁଛେ, କାଣା ହଉଛେ, ସେଇ ହିସାବେ ସେମାନେ ଖାଦ୍ୟ ଦେବେ ବେଲେ ତାଙ୍କର ଓଜନଟା ବଢୁଛେ ବୋଲି ଜାନବେ। ସେଇ ହିସାବେ ମାତ୍ରା ଦେଇକରି ତାଙ୍କର ମାତ୍ରା ଯେନ୍ ଆମେ କାଁ ହଉଛେ, କେନ୍ଟା ଅଧିକା ଦେଇ ଦଉଛୁ, କେନ୍ଟା କମ୍ ଦେଇ ଦଉଛୁ, ଆମେ ମାତ୍ରାଟା ଜାନି ନାଇଁ ପାରବା। ଖାସ୍ କରି ତମ ଛୁଆ କମଜୋର ଅଛେ ବୋଲି ପ୍ରୋବ୍ଲେମ ହେ। ଯଦି କମଜୋର ନାଇଁ ଥିତା, ତାର ଅଲଗା ଜିନିଷ ହେ। ତ ସେଥିର୍ଲାଗି ସେ ମାତ୍ରାଟା ଦେଲା ପରେ ସେମାନେ ଯେନ୍ ମାତ୍ରା ହିସାବେ ଦିଆଯାଉଛେ, ସେଥିର୍ଲାଗି ସେଟା ଧରି ଦଉଛନ୍ ଯେ ଇ ଜିନିଷ ବୋଲି। ଯଦି ଆମେ 15 ଦିନ ରଖିଦେଲା, ସେନେ ଗୋଟେ ଜାଣିଦେଲା ଓଜନଟା ବଢିଗଲା, ତମେ ସେ ମାତ୍ରାରେ ଯଦି ଖାନାଟା ଖୁଆବ ଶିଖିକରି ଆଇଲ ଘରେ ବି ବେଲେ, ତମର ଛୁଆ ଯେନ୍ କମଜୋର ହେଇଥିବାଟା ଧୀରେ ଧୀରେ ଠିକ୍ ଆସିଯିବା। ଯଦି ଆସି ନାଇଁ ପାରଲା ବେଲେ ଆମର ପାଖେ ଆର୍ ବି ଟାଇମ୍ ଅଛେ, ନେକ୍ସଟ ବି ଯାଇ ପାରମା ଆର୍ ଥରେ ଆମେ। ତ ମ୍ୟାକ୍ସିମମ୍ ଚାନ୍ସ କାଣା ଥିସି, 15 ଦିନ ଯଦି ମିନିମମ୍ ରଖିଦେଲା ବେଲେ ଛୁଆର ଯେନ୍ ରହୁଛେ ପୁଷ୍ଟିହୀନତା ଯେନ୍ଟା ବୋଲୁଛନ୍ ଆମର, ତାକେ ତାମାନେ ଯଦି ପ୍ରୋଟିନ୍ ଜିନିଷଟା ଦେଇ ଦେଇକରି କରିଦେଲେ ଛୁଆଟା ଆମର ଯେ ଫାର୍ମ ଚାଇଲ୍ଡରୁ ବାହାରି କରି ଆମର ଯେ ଟାର୍ଗେଟ ଛୁଆ -3HD ରହୁଛେ, ତାକେ ଆମେ 2HD କି 1HD କି ଆଣି ପାରମା। ଆଣିଗଲା ପରେ ଧୀରେ ଧୀରେ ଛୁଆଟା ଆପେ ଆପେ ଠିକ୍ ହେଇ ବସବା। ଯଦି ତମ ଯଦି ଭର୍ତ୍ତି ନାଇଁ କରବ ସେନେ, ବୁଝଲେ କି ନାଇଁ? ବେଲେ ସେ ଛୁଆଟା ତାର ଜୀବନଟା ତାର ମାନେ ଟିକେ କମଜୋର ଟିକେ ରହି ଏକା ଯିବା, ତାର ହେଲ୍ଥ ହୃଷ୍ଟପୃଷ୍ଟଟା ନାଇଁ ରହିପାରେନ। ତ ଏବେ ଆମର ମୌକା ଅଛେ, ଆମକୁ ହେଥିର୍ ଲାଗି ଯାଇକରି ଯଦି ଭର୍ତ୍ତି କରିଦେମା ବେଲେ ଛୁଆଟା ଠିକ୍ ଆସିଯିବା। ତମର ହାତେ ଅଛେ ସେ ଜିନିଷଟା। ଧରିକରି ଚାଲ ଯେ 10 ଦିନ ତ ମିନିମମ୍, ବାକି ଅଧିକ ଯଦି ରହିପାରତ, ଶୁନ, ଯଦି ଅଧିକ ରହିପାରବ, ତମର ଲାଗି ଭଲ। ପର ଡେ 100 ଟଙ୍କା ମିଲୁଛେ। ଖାନା ପିନା ଫ୍ରି, ତମର ରହିବାଟା ଫ୍ରି, ଖାନା ପିନା ଫ୍ରି, ତାର ସାଙ୍ଗେ ସାଙ୍ଗେ 100 ଟଙ୍କା। ଆର୍ ପଇସା ନାଇଁ ମିଲଲେ ଦାୟୀ ମୁଇଁ। ଯଦି ତମକୁ ପଇସା ନାଇଁ ମିଲଲା, ମୁଇଁ ତମର କହୁଛେ ଦିଦି ଜାନିଛ, ଦାୟୀ ମୁଇଁ। ଯଦି ପଇସା ତମକୁ ନାଇଁ ମିଲଲା, ପର ଡେ 100 ଟଙ୍କା ହିସାବରେ ତମେ ଯଦି 14 ଦିନ ରହିବ, 1400 ଟଙ୍କା ତମକୁ ଦିଆଯିବ। ଆଜିକାଲି କାଣା ହଉଛି, କେସ୍ ତ ନାଇଁ ଦେବା, ଆକାଉଣ୍ଟ ନମ୍ବର, ତମର ପାସବୁକ୍ ଧରିଥିବ, ଆଧାର କାର୍ଡ ଧରିଥିବ, ତମର ପାସବୁକ୍ରେ ପଇସା ପକେଇଦେବେ, 1400 ଟଙ୍କା ମିଳିବ 14 ଦିନ ରହିବ ବେଲେ। ତାର ସିଷ୍ଟମ ହେ। ତମେ ଯଦି ଇଏ ଅଛ ବୋଲେ ତମକୁ ଆମେ ନେମୁ, ଗାଡ଼ି ଧରକେ ଆଏବା, ନି କରି ଯିମୁ, ତମକେ ନି କରି ମୁଇଁ ଫୁଲାନି ଆମର ଏଇ ଆଏବା ବ୍ୟବସ୍ଥାଟା ପଛେ ବିଚାର କର୍ମା, ଆଗେ ତମେ ଯାଇକରି ଇଏ କର, ହେଲା। ଯଦି ଆସିଲା ବେଲକେ ବି ତମ କଣ୍ଟାକ୍ଟ କର, ମୋର୍ ନମ୍ବର ରଖିଥିବ, ଫୋନ୍ ବି ଧରିଥିବ ତମେ, ଦିଦି ସାଙ୍ଗେ କଥା ହେମା, ତାର ବ୍ୟବସ୍ଥା କରାହେବା। ବର୍ତ୍ତମାନ ହଉଛି ଯାଇକରି ଭର୍ତ୍ତି ହେବାଟା, ବୁଝିଲ କି ନାଇଁ? ତ ତମେ କାଁ ବୋଲୁଛ ଯେ ମତେ ସେ ହିସାବେ କହେବ ବୋଇଲେ ମୁଇଁ ଇଏ କରିପାରମି। ଫୋନ୍ କଲେ ତ ସେ ହଁ, ଫୋନ୍ କଲେ କଥା ହେଇଦିଅ। କାଁ ବୋଲୁଛ ଯେ, ମୁଇଁ କଥା ହେମି, ଦରକାର ପଡ଼ଲେ କାଁ ବୋଲୁଛନ୍ ବୋଇଲେ।